ତ ହ୍ୟାଲୋ ଗାଇସ୍, ଜୟ ମା ଠାକୁରାଣୀ। ତ କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଇଟା ଦେଖିପାରୁଥିବ, ମୋର୍ ସାଙ୍ଗ ଆର୍ ମୁଇଁ ଯାଉଛୁଁ ଇଟା ପିପଲଗୁଡ଼ା ପକଡ଼ା ଖାଏବାର୍ ଲାଗି, କାଏଁ ଯେ କି ବହୁତ ଦିନ ହେଲା ନାଇଁ ଖାଇ। ଇଟା ମୋର୍ ସାଙ୍ଗ ହାଏ କରିଦେଲେ ଇହାଦେ ହେ ବାଟେ, ଦେଖିପାରୁଥିବ। ତାର୍ ପଛେ ଇଟା ଆମେ ରଜାଘର୍ ପାଖେ ପହଞ୍ଚି ସାରସୁଁ। ଇଟା ଆଗଡ଼ର୍ ଭିଉ ପୁରା ଦେଖିପାରୁଥିବ ଗାଇସ୍, ପୁରା କେନ୍ତା ଭିଉ ଅଛେ, ପୁରା ନଜାରା ଖୁସି ଯିବ ପୁରା। ଭିଉ ତ କାଣା କହେମି, ଭିଉ ପୁରା ଜବରଦସ୍ତ ଥିଲା, ଜାଣା ବି କହ କି ନାଇଁ। ପୁରା ଏଇ ଗୋଟେ ରଜାଘର୍ ଅଛେ, ଦେଖିପାରୁଥିବ, ଏଇ ଗୋଟେ ବସ୍ ମାନେ ଅଛେ। ଆରୁ ଏଇ ବାଟେ ମାର୍କେଟର ଦେଖିପାରୁଥିବ ଦୁକାନ ପତର ମାନେ ସବୁ ପୁରା ବସ୍ ମାନେ ଲାଗିଛେ। ଆର୍ ଆଗକେ ଟିକେ ଟ୍ରାଫିକ୍ ଭିଡ଼ ଅଛେ, ଜଣା ପଡୁଛେ। ତାର୍ ପଛେ ଇଟା ଆମେ ବାହାରି ଯାଇସୁଁ ମାର୍କେଟ ନୁ, କାଏଁ ଯେ କି ଟ୍ରାଫିକ୍ ଟିକେ ଜାମ୍ ଥିଲା, ହେଥିର୍ ଲାଗି ଆମେ ବାହାରି ଯାଇସୁଁ। ତାର୍ ପଛେ ଇଟା ଦେଖିପାରୁଥିବ, ମୋର୍ ସାଙ୍ଗ ଆର୍ ଗୁଟେ ଥର ହାଏ କରିଦେସନ୍, କେନ୍ତା ଯେ ବୁଆ। ତାର୍ ପଛେ ଇଟା ଆଗାଡ଼େ ଦେଖିପାରୁଥିବ, ପୁରା ଭିଉ ତ ଖତରା ଥିଲା ଗାଇସ୍। ତାର୍ ପଛେ ଗୁଟେ ଜାଗାନେ ଅଟକି ଯାଇସୁଁ ଆମେ, କାମ୍ ଗୁଟେ ଥିଲା ଯେ ଅଟକି ଯାଇସୁଁ। ଆର୍ ମୁଇଁ ବି ଟିକେ ବ୍ଲଗ୍ ବନାସି ବୋଇଲେ ଇଟା ବନଉଛେଁ ଆର୍ ଗୁଟେ ଥର। ଆର୍ ଇଟା ମୋର୍ ସାଙ୍ଗ ଦେଖିପାରୁଥିବ, କଥା ହଉଛନ୍ ତାକର୍ କାର୍ ସାଙ୍ଗେ ଗୁଟେ ଯେ, ଆର୍ ବାଇକ୍ ଇ ବାଟେ ଅଛେ ମୋର୍ ସାଙ୍ଗର। ତାର୍ ପଛେ ଇଟା ଆମେ ପହଞ୍ଚି ଯାଇସୁଁ ଖଲିଆଭଟା ହଷ୍ଟେଲ ପାଖେ। ଦେଖିପାରୁଥିବ ହଷ୍ଟେଲ ଇଟା, ହଷ୍ଟେଲର ଗେଟ୍ ଇଟା, ବଡ଼ ଗେଟ୍। ଆର୍ ଇ ବାଟେ ଭିଉ ଏନ୍ତା ଅଛେ। ଆର୍ ମକେ ଦେଖିପାରୁଥିବ, ମୁହଁ ମୁହାଁ ଶୁଖି ଯାଇଛେ କେନ୍ତା ଯେ, ବାଲ୍ ବୁଲା ଟିକେ ସାଇଜ୍ ସୁଜା କରି ହେସି ମୁଇଁ। ତାର୍ ପଛେ ଇଟା ଆଗାଡ଼ର ଭିଉ। ତାର୍ ପଛେ ଫାଇନାଲି ପହଞ୍ଚି ଯାଇସୁଁ ଗାଇସ୍ ଆମେ ପିପଲଗୁଡ଼ା। ତ ଆଗାଡ଼ର ଭିଉ ତମକେ ଦେଖଉଛେଁ, ଦୁକାନର ଭିଉ। ତ ଦେଖିପାରୁଥିବ, ଇଟା ଆଗାଡ଼ର ଦୁକାନ ଏନ୍ତା କିଛି ଅଛେ, ପୁରା ମସ୍ତ ଅଛେ ନା ହୋ। ତାର୍ ପଛେ ଭିତରର ଭିଉ କିଛି ଏନ୍ତା ଅଛେ, ଦେଖିପାରୁଥିବ, ଇଆଡ଼େ ଭିତରର ଭିଉ ଇଟା। ତାର୍ ପଛେ ଇଟା ମୋର୍ ସାଙ୍ଗ ଆର୍ ମୁଇଁ ଦେଖିପାରୁଥିବ, କେତେବେଲେ ପକଡ଼ା ଆସଲେ ଖାଏମୁ ବୋଲିକିନା ଇଟା ପୁରା ଖୁବ୍ ୱେଟ୍ ହି କରୁଛୁଁ ଇଟା ଗାଇସ୍। ଆର୍ ଦେଖିପାରୁଥିବ, ଦୁକାନ ପୁରା ଏ ବାଟେ ଅଛେ। ତ ଫାଇନାଲି ପକଡ଼ା ବି ଆସି ସାରଲା, ଇ ବାଟେ ଦେଖିପାରୁଥିବ, ପକଡ଼ା ବି ପୁରା ପଲେଇ ଆସଲା ନା। ତ ଖା ଖୁଇ କରସୁଁ ଆମେ ଟିକେ, ଲାଗିଥିବ ବ୍ଲଗ୍ ନେ। ତ ଦେଖ ଏବେ କେନ୍ତା ଖାଏମୁ। ତ ପକଡ଼ା ପୁରା ଖତରା ଲାଗୁଥିଲା। ତାର୍ ପଛେ ଇଟା ପକଡ଼ା ଖାଇବାଟା ଷ୍ଟାର୍ଟ କଲୁଁ ଗାଇସ୍। ଦେଖିପାରୁଥିବ, ପୁରା ମୋର୍ ସାଙ୍ଗ ଆର୍ ମୁଇଁ ଘିଚିଛୁ ନା ପୁରା ପକଡ଼ାକେ। ଆର୍ ଜାଣା ବି କହ କି ନାଇଁ ଭାଇ, ପୁରା ପକଡ଼ା ପିସ୍ ପୁରା ଲାଜବାବ ଥିଲା। ଆର୍ ଟେଷ୍ଟ ବି ପୁରା ଜବରଦସ୍ତ ଲାଗଲା ଭାଇ, ମାନବାକେ ପଡ଼ବା। ତାର୍ ପଛେ ଇଟା ପକଡ଼ା ସରଲା ଯେ ଆମେ ଅଣ୍ଡା ଅର୍ଡ଼ର ଦେଇଦେଲୁ। ଅଣ୍ଡା ଗୋଟେ ପ୍ଲେଟ୍ ଖାଇମୁ ବୋଲି ଅଣ୍ଡା ଅର୍ଡ଼ର ଦେଇଦେଲୁ। ତାର୍ ପଛେ ଆମର୍ ଭାଇ ଗୋଟେ ଆଏସନ୍ ଆର୍ ଅଣ୍ଡା ଆନି ଦେସନ୍ ଆମକେ, ଅଣ୍ଡା ଆନି ଦେଇକିନା ସସ୍ ଫସ୍ ଦେସନ୍। ତାର୍ ପଛେ ଫାଇନାଲି ଖାଇ ଖୁଆ ସାରି କରି ଆମେ ଇଟା ଯିବା ଲାଗି ଷ୍ଟାର୍ଟ କଲୁ ନା ଘରକେ। ତ ବ୍ଲଗ୍ ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଆର୍ ଯେତେ ହେଇପାରବା ହେତ୍କି ସପୋର୍ଟ କର ଗାଇସ୍, ତମର ବିନା ଆମେ କିଛି ନାଇଁ ସେ। ତ ତମେ ମାନେ ଯେତେ ସପୋର୍ଟ କରବ ହେତ୍କି ଏକା ଆମେ ଆଗକେ ବଢ଼ି ପାରମୁ। ତ ମୋର୍ ସାଙ୍ଗ ଆର୍ ଗୋଟେ ଥର ହାଏ କହେସନ୍, ଆରୁ ଠିକ୍ ଅଛେ ଯିମା ନା, ବ୍ଲଗ୍ ବନ୍ଦ କର କହେସନ୍। ତ ଫୁଲ୍ ଧମାକା ହେବା ଗାଇସ୍, ନ୍ୟୁ ମୋବାଇଲ୍ ତ।